ଏତେଟେ କପଡ଼ା ଲତା ଦେଖିକରି ତ ମୋର୍ ମୁଡ୍ ଖରାପ ହେଇଗଲାନ, କେନ୍ତା କରି ଭରମି କାଣା ଯେ। ଜୁହାର ବଲାଙ୍ଗୀର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ତ ଏଇଟା ମୋର୍ ସମ୍ବଲପୁରୀ ଡ୍ରେସ୍ ମୁଇଁ ନେଇ ଆସିଥିନି, ବେଲେ ସିଲେଇ ମଗେଇଥିନି ମୋର୍ ବୁହେନୁ। ଆଉ ହାଡ଼େ ଦେଖ, ଗୁଟେ କପଡ଼ାଟା କାଟୁଛନ୍ ତାଲି, ବେଲେ ନି କାଟିଥେଇ ତାଲି, ଗୁଟେ କପଡ଼ା ଦୁଇଟା ଦେଇଥିନି ମୁଇଁ। ଆଉ ମତେ ଭୋକ୍ ଲାଗଲା ଯେନ୍ତା ମୁଇଁ ଦୁକାନକେ ଟିକେ ପଲେଇ ଆସିନି ଏଇଟା, ତ ଆଇସ୍କ୍ରିମ୍ ଖାଇବାର୍‌କେ ମନ୍ ଲାଗଲା, ତ ଆଇସ୍କ୍ରିମ୍ ନେଇକି ଆସିନି। ଏଇଟା ମୁଇଁ ଖାଉଛେଁ। ତ କେତେବେଲେ ସିଲେଇ ଦେବେ ବୋଲିକରି ଭାବୁଥିନି। ମତେ ଅଟକେଇ ଦେଇଥିଲେ ଏଇଟା, ଆଉ କପଡ଼ା କାଟୁଥିଲେ, ତ ସିଲେଇ ଦେମି, ମୋର୍ ବୁହେନ କହେଲା ଜଲ୍ଦି ଜଲ୍ଦି, ସେଥିର୍ଲାଗି ମୁଇଁ ଅଟକିଥିନି। ତ ଏଇଟା ଗଣେଶ ପୂଜା ଆଗର୍ ଦିନର୍ ଭିଡିଓ ଗାଇସ୍। ଆଉ ତାର୍ପରେ ଦେଖ, ମତେ କାମ୍ ବି କରି ମଗାଲେ ଲାଷ୍ଟକେ। ତ ଆମର୍ ରେଖା ଏଟା ନାପୁଥିଲା ଆଉ ମତେ ଏଟା ଲେଖେଇ କରୁଥିଲା। ତ ମୁଇଁ ଏଟା ଲେଖି ଦଉଥିନି ଜଲ୍ଦି ଜଲ୍ଦି, ମୋର୍ ଏଟା ସିଲେଇ ଦେବା ବୋଲିକରି, ତାହାକେ ବି ଇଆଡ଼େ ଏଟା ଅଧା ହେଲ୍ପ କରି ଦଉଥିନି ମୁଇଁ। ତ ଇତାକେ ଦେଖ ହେଲା, କେନ୍ତା ବୁକେ ବୁକେ ଧରିକି ଯାଉଛେ। ଆଦେ ଲାଗୁଛେ କି ଗିଫ୍ଟ ମିଲିଛେ ଇତାକେ। ଆ ଦେଖ, କେନ୍ତା ଧରିଛେ। ତ ଏଇଟା ଦେଖ, କେତେ ସାରା ମୋର୍ ସାମାନ ପତର ପଡ଼ିଛେ ଗାଇସ୍। ଆଉ ଦେଖ, ପୁରା ସବୁ ଏଇଟା ପଡ଼ିଛେ। ଏଇଟା ଅଧା ଜତିଛେ, ଏଇଟା ଅଧା, ଆଉ ସେଟା ଏଇଟା ସବୁ ପଡ଼ିଛେ। ତ ଭରବାର୍ ଲାଗି ମତେ ବହୁତ କଧରା ଲାଗୁଛେ ସାମାନ ପତର ଦେଖିକରି। ବ୍ୟାଗଟା ମତେ ପୁରା ପାଗଲ ହେଇଗଲାନ।